ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛ? ଆଶା କରୁଛେ ଆପଣମାନେ ସମସ୍ତେ ବହୁତ ହି ଭଲସେ ଥିବ। ଆମେ ବି ବହୁତ ଭଲସେ ଅଛୁ। ଆଜିର ଗୁଟେ ନୂଆ ଆଉ ସୁନ୍ଦର ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ଆଜିର ବ୍ଲଗ୍‌ଥି ଆପଣମାନେ ବହୁତ ସୁନ୍ଦର ସୁନ୍ଦର ଟିପ୍ସ ମାନେ ଦେଖବାର୍ ଲାଗି ପାଇବେ, ଯେନ୍ଟା କି ଆମର କିଚେନରେ ଆର୍ ଆମର ଡେ ଟୁ ଡେ ଲାଇଫରେ ବହୁତ ହି ୟୁଜଫୁଲ୍ ହେବାର୍ କେ ଯାଉଛେ। ତ ଫ୍ରେଣ୍ଡସ୍ ମାନେ, ଆଉ ଲେଟ୍ ନାଇଁ କରୁ, ଚାଲ ବ୍ଲଗ୍‌ଟା ଷ୍ଟାର୍ଟ କରିଦେମା। ଟିପ୍ସ ନମ୍ବର 1, ଫ୍ରେଣ୍ଡସ୍ ମାନେ ଦେଖିପାରୁଥିବେ, ଯେତେବେଲେ ଆମେ ନେଲ୍ ପଲିସଟା ଲଗାସୁଁ, କାଣା ହେସି କି ଯଦି ନେଲ୍ ପଲିସଟା ଆମର୍ ତଲେ ଯଦି ଲାଗିଯାଏସି ଫ୍ଲୋରରେ ବେଲେ ବିଲକୁଲ ବି ନାଇଁ ଛାଡ଼େ, ୟା ଫିର୍ ଆପଣମାନେ କେନ୍ସି ବି ପେଣ୍ଟର ଦାଗକେ ବି ଯଦି ଛଣାବାର୍ ଲାଗି ଚେଷ୍ଟା କରସନ୍ ବେଲେ ନାଇଁ ଛାଡ଼ି ପାରେ। ତ ସେ ଜାଗାରେ ଆମେ କାଣା କରସୁଁ, ବହୁତଟେ ଲିକ୍ୱିଡ଼ ଏନ୍ତା ଥିନର୍ ଟାଇପ୍‌ର ୟୁଜ୍ କରସୁଁ, ଯେନ୍ଟା କି ବିଲକୁଲ ବି ନାଇଁ ଛାଡ଼େ ଯାହା କଲେ ବି। ତ ଆପଣମାନେ କାଣା କରବେ, ଯେତେବେଲେ ବି ଏନ୍ତା ପଡ଼ିଯାଉଛି କିଛି ବି ଏନ୍ତା, ତ ଆପଣମାନେ ନେଇଯିବେ ଚିନି ଆଉ ସଡନ୍ ଚିନି ନେଇକିନା ସେ ତାର୍ ଉପରେ ରବ୍ କରିଦେବେ ବେଲେ ବହୁତ ବଢ଼ିଆ ହିସାବେ ପୁରା କ୍ଲିନ୍ ହେଇଯିବା। ତ ଆପଣମାନଙ୍କର ସାମ୍ନାରେ ମୁଇଁ କରିକିନା ଦେଖେଇ ଦଉଛେଁ। ଯେହେତୁ ଆମର ଖଦଡ଼ିଆ ଥିସି ଚିନି ବେଲେ ବହୁତ ବଢ଼ିଆ ହିସାବେ କ୍ଲିନ୍ ହେଇଯାଏସି, ଆପଣମାନଙ୍କର ହାତେ ବି ନାଇଁ ଲାଗେ। ଆପଣମାନେ କେନ୍ସି କପଡ଼ାରେ ବି ଯଦି ପୁଛବେ ଏଇଟାକେ ବେଲେ କପଡ଼ାଟା ପୁରା ମଇଲା ହେଇଯିବା, ବିଲକୁଲ ବି ଭଲସେ ନାଇଁ ଛାଡ଼େ। ଆଉ ଯେତେ ମେହନତ କଲେ ବି ଇ ଦାଗଟା ଆମେ ଭଲ୍ କିନା ଛଡ଼େଇ ନାଇଁ ପାରୁ। ତ ଦେଖିପାରୁଥିବେ, ଆପଣମାନଙ୍କର ସାମ୍ନାରେ ମୁଇଁ ପୁରା ଛଡ଼େଇକିନା ଦେଖିଦେଲି। ଆର୍ ଆମର୍ ଟାଇଲ୍‌ରେ ବିଲକୁଲ ବି ଦାଗ ନାଇଁ ଲାଗେ, ବିଲକୁଲ ବି ସେଟା ଅସନା ନାଇଁ ଦିଶେ, ବହୁତ ହି ସୁନ୍ଦର ଇଜି ୱେରେ କ୍ଲିନ୍ ହେଇଯିବା। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ମୁଇଁ କ୍ଲିନ୍ କରିକିନା ଦେଖିଦେଲି। ତ ଫ୍ରେଣ୍ଡସ୍ ମାନେ, ଛୋଟିଆ ଛୋଟିଆ ଟିପ୍ସ ଏ, ଲେକିନ୍ ଆପଣମାନଙ୍କର ଲାଗି ବହୁତ ହି ୟୁଜଫୁଲ୍ ହେବା। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛ ବେଲେ ପ୍ଲିଜ୍ ଚ୍ୟାନେଲକେ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ଆଉ କେନ୍ ଜାଗାନୁ ଭିଡ଼ିଓଟା ଦେଖୁଛ, କମେଣ୍ଟ ସେକ୍ସନରେ ଜରୁର ବତାବ। ତ ଫ୍ରେଣ୍ଡସ୍ ମାନେ, ଯିମା ଆମ ନେକ୍ସଟ ଟିପ୍ସ ଆଡ଼କେ। ଆମ ନେକ୍ସଟ ଟିପ୍ସ ଏନ୍ତା ଶାଢ଼ୀ ଉପରେ ଅଛି। ଯେତେବେଲେ ବି ଶାଢ଼ୀ ଆମେ ଏନ୍ତା ସିନ୍ଥେଟିକ୍ ଶାଢ଼ୀ ଆମେ ଫୋଲ୍ଡ କରିକିନା ରଖସୁଁ, କାଣା ହେସି କି ପୁରା ଇଆଡ଼୍ ସିଆଡ଼୍ ହେଇଯାଏସି, ଆରୁ ଆମର୍ କାଣା ହେସି କି ଆଲମାରିରେ ବି ବହୁତ ହି ସ୍ପେସ୍ ନେସି। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯେତେବେଲେ ବି ଏନ୍ତା ଶାଢ଼ୀଟା ଫୋଲ୍ଡ କରିକିନା ରଖୁଛନ୍, ତ କାଣା କରବେ, ଆପଣମାନେ ଦୁହି ସାଇଡ଼୍ ଆଡ଼ୁ ଏନ୍ତା କରି ବର୍ଡରକେ ପୁରା ମଝିକେ ଫୋଲ୍ଡ କରିଦେବେ। ଆର୍ ବହୁତ ହି ବଢ଼ିଆ ଗୁଟେ ଇଜି ୱେରେ ମୁଇଁ ଫୋଲ୍ଡ କରବାର୍ ଶିଖାମି, ଯେନ୍ଟା କି ବିଲକୁଲ ବି ନାଇଁ ବିଖରେ ଆର୍ ବହୁତ ଟାଇମ୍ ତକ୍ ଆପଣମାନେ ରଖିପାରବେ। ଦେଖିପାରୁଥିବେ, ଏଇଟା ଏନ୍ତା ହିସାବେ ମୁଇଁ ଫୋଲ୍ଡ କରିଦେନି। ଆଉ ଫୋଲ୍ଡ କରି ସାରିଲା ପରେ କାଣା କର୍ମା, ଆମେ ଗୁଟେ ସାଇଡ଼୍ରୁ ଆର୍ ଗୁଟେ ସାଇଡ଼୍କେ ଏନ୍ତା କରି ଟର୍ନ କରିକିନା ତାର୍ ଭିତରର୍ ସାଇଡ଼୍ରେ ଯେନ୍ ଥିସି ଆମର୍ ଯେନ୍ ପକେଟ୍ ଟାଇପ୍ର, ସେହି ଦୁଇଟା ଲେୟାର ନେଇକିନା ମୁଇଁ କାଣା କର୍ମି, ଇ ଭିତର ସାଇଡ଼୍କେ ଏଇଟାକେ ରଖିଦେମି। ଏଇଟା କାଣା ହେବା, ଏନ୍ତା ରଖବାର୍ ଦ୍ୱାରା ଆମର୍ ବହୁତ ବଢ଼ିଆ ପକେଟ୍ ଟାଇପ୍ର ବି ହେଇଯିବା। ଆପଣମାନେ ଯଦି ଟ୍ରାଭେଲ୍ କରୁଛନ୍ ବେଲେ ବି ଇଆଡ଼୍ ସିଆଡ଼୍ ଶାଢ଼ୀଟା ନାଇଁ ହୁଏ। ଆମର୍ ଆଇରନ୍ କଲା ଶାଢ଼ୀ ବି ଆପଣମାନେ ଇ ୱେରେ ରଖିପାରବେ, ବିଲକୁଲ ବି କିଛି ବି ନାଇଁ ହୁଏ। ବହୁତ ବଢ଼ିଆ ହିସାବେ ସେଟ୍ ହେଇକିନା ରହେସି ଆଉ ନାଇଁ ପଡ଼େ ବି, ଦେଖବାର୍ ଲାଗି ବି ବହୁତ ହି ସୁନ୍ଦର ଲାଗ୍ସି। ଆଉ ଆଲମାରିରେ ଯଦି ସ୍ପେସ୍ ନାଇଁ ହେବାର୍ ଏନ୍ତା ହ୍ୟାଙ୍ଗ କରିକିନା ରଖବାର୍ ଲାଗି ବେଲେ, ଆପଣମାନେ ଏନ୍ତା ହିସାବେ ଫୋଲ୍ଡ କରିକିନା ରଖବେ ବେଲେ ବହୁତ ହି କମ୍ ସ୍ପେସ୍ରେ ଅର୍ଗାନାଇଜ୍ ହେଇକି ରହିଯିବା। I Hope ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ନେକ୍ସଟ ଟିପ୍ସ ଫ୍ରେଣ୍ଡସ୍ ମାନେ, କାଣା ହେସି କି ଆମେ ଯେତେବେଲେ ବି ଆମର୍ କେନ୍ସି ପ୍ୟାଣ୍ଟର, ଜିନ୍ସ ପ୍ୟାଣ୍ଟର ଏନ୍ତା ଜିପ୍ଟା ଆମର୍ ଯଦି ଢିଲା ହେଇଯାଉଥିସି, ବାରମ୍ବାର ଖୁଲି ଯାଉଥିସି, ସେ ଜାଗାରେ ବହୁତ ହି ଇରିଟେଟିଂ ଲାଗ୍ସି, ଖାସ୍ କରି ଛୁଆମାନଙ୍କରଟା। ଆଉ ଇଟା ଯଦି ଖୁଲି ଯାଉଥିସି ବେଲେ ଆମକୁ ଲଜ୍ଜାଜନକ ବି ହେସି। ତ ଫ୍ରେଣ୍ଡସ୍ ମାନେ, ଆପଣମାନେ କାଣା କରବେ, ଏନ୍ତା ଗୁଟେ ହୁକ୍ଟେ ନେଇଯିବେ, ଆଉ କେନ୍ସି ବି ହୁକ୍ ନେଲେ ବି ଚଲବା। ତାର୍ ପରେ ସେହି ହୁକ୍କେ ତାର୍ ଉପରେ ଏନ୍ତା ସେଟ୍ କରିକିନା ତାହାକେ ଷ୍ଟିଚ୍ କରିଦେବେ। ତ ସେହି ମ୍ୟାଚିଂ କଲର୍ର ସୂତା ମୁଇଁ ନେଇଯାଇଛେ ପ୍ୟାଣ୍ଟର, ଆଉ ତାହାକେ ଏନ୍ତା କରିକିରି ସିଲେଇ କରିଦଉଛେ। ଆଉ ହୁକ୍ଟେ ଆପଣମାନେ ତାର୍ ଉପରେ ଲଗେଇଦେବେ ବେଲେ ବହୁତ ବଢ଼ିଆ ଇଜି ୱେରେ ଆମର୍ ରହିଯାଏସି, ବିଲକୁଲ ବି ଖରାପ ନାଇଁ ହୁଏ। ଛୁଆମାନେ ବି ଇଜିଲି ତାହାକେ ବତେଇଦେବେ ବେଲେ ଲଗେଇଦେବେ। ଆର୍ ଆପଣମାନେ ଯେନ୍ ପ୍ୟାଣ୍ଟକେ ୟୁଜ୍ ନାଇଁ କରବାର୍ ଲାଗି ଚାହୁଁଥିସନ୍, ସେ ପ୍ୟାଣ୍ଟକେ ଆପଣମାନେ ୟୁଜ୍ କରିପାରବେ। ଜିପ୍ ବି ଆପଣମାନଙ୍କୁ ଚେଞ୍ଜ କରବାର୍ ନାଇଁ ପଡ଼େ। ତ ଆପଣମାନଙ୍କୁ ମୁଇଁ ଲଗେଇକିନା ଦେଖେଇ ଦଉଛେ। ଏନ୍ତା ହିସାବେ ଆପଣମାନେ ଲଗେଇଦେବେ ବେଲେ ବହୁତ ବଢ଼ିଆ ହିସାବେ ସେଟ୍ ହେଇକିନା ରହିଯିବା। ଆପଣମାନେ ଯେତେ ହଲାଲେ ଡୁଲାଲେ ଯାହା କଲେ ବି ଜିପ୍ଟା ତଲକେ ନାଇଁ ହିଟେ, ଆର୍ ଆପଣମାନଙ୍କର ସବୁ ପ୍ରୋବ୍ଲେମର ସଲ୍ଭ ହେଇଯିବା, ଜଷ୍ଟ ଟିକେ ଆଇଡ଼ିଆ ଲଗେଇକିନା। I Hope ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ନେକ୍ସଟ ଟିପ୍ସ ଫ୍ରେଣ୍ଡସ୍ ମାନେ, ଆମର ଏନ୍ତା ବ୍ଲାଉଜକେ ନେଇକରି ଅଛେ। ଯଦି ଆମର ବ୍ଲାଉଜଟା ଲୁଜ୍ ହେଇଯାଉଛି ବେଲେ ଆମେ କାଣା କରସୁଁ, ଏନ୍ତା ପିନ୍ଟା ଲଗେଇ ଦେସୁଁ ସିମ୍ପଲି। ସମସ୍ତେ ହେନ୍ତା ହିଁ କରସନ୍, ସିଲେଇ ଯଦି ସେଇ ଟାଇମ୍ରେ କରି ନାଇଁ ପାରବାର୍ ବେଲେ। ତ ଏନ୍ତା ଲଗେଇ ଦେବାର୍ ଦ୍ୱାରା ଆମର୍ କାଣା ହେସି କି ଲୁକ୍ଟା ବିଲକୁଲ ବି ଭଲ୍ ନାଇଁ ଆସେ, ଆର୍ ପୁରା ଜନା ପଡ଼ିଯାଉଥିସି କି ଆମେ ପିନ୍ଟା ଲଗେଇଛୁ ସେଥିରେ ବୋଲିକରି। ଲେକିନ୍ ଏହି ପିନ୍କେ ନେଇକରି ମୁଇଁ ବହୁତ ହି ସୁନ୍ଦର ଗୁଟେ ୱେ ବତଉଛେ, ଯେନ୍ଟା କି ବିଲକୁଲ ବି ନାଇଁ ଲାଗେ କି ଆପଣମାନେ ପିନ୍ ଲଗେଇଛନ୍ ବୋଲିକରି। ତ କାଣା କରବେ, ସେହି ପିନ୍କେ ଏନ୍ତା ଛୋଟ୍ କରିକିନା, ଏନ୍ତା ଡବଲ୍ କରିକିନା ଆପଣମାନେ ଇ ୱେରେ ଲଗେଇଦେବେ, ଯାର୍ ଦ୍ୱାରା କାଣା ହେବା କି ଆମର୍ ହୁକ୍ର ଯେନ୍ ଲଗାବାରଟା ଥିସି ହେଟା କ୍ରିଏଟ୍ ହେଇଯିବା। ଆଉ ଦେଖିପାରୁଥିବେ, ଇଟା ଏନ୍ତା ହିସାବେ ଲୁକ୍ ଆସ୍ବା। ଆଉ ସେହି ଜାଗାରେ ଆପଣମାନେ ହୁକ୍ ଯେନ୍ତା ଲଗାସୁଁ ଆମେ ହେନ୍ତା ଲଗେଇଦେବେ। ତ ଯେତ୍କି ଆପଣମାନଙ୍କୁ ଟାଇଟ୍ କରବାର୍ ଥିବା, ସେ ଇଜି ୱେରେ ଆପଣମାନେ ଲଗେଇଦେବେ ବେଲେ କାଣା ହେବା କି ବହୁତ ବଢ଼ିଆ ହିସାବେ ଆମର୍ ଗୁଟେ ପିନ୍ ଟାଇପ୍‌ର ବି ହେଇଗଲା, ଆର୍ ଆପଣମାନଙ୍କର କାମ୍ ବି ଆସାନ୍ ହେଇଗଲା, ଆର୍ ବିଲକୁଲ ଜଣା ବି ନାଇଁ ପଡ଼େ କି ଆମେ ଏତାକେ ଟାଇଟ୍ କରିଛୁ ପିନ୍‌ରୁ ବୋଲିକରି। I Hope ଇ ଟିପ୍ସଟା ବି ଆପଣମାନଙ୍କୁ ଭଲ୍ ଲାଗିଥିବା। ନେକ୍ସଟ ଟିପ୍ସ ବି ଆମର୍ ସେହି ପିନ୍ ଉପରେ ଅଛି। ଯେତେବେଲେ ବି ଆମେ କାଣା କରସୁଁ, ପିନ୍‌କେ ଯଦି ହେଭି ୱାର୍କ ଶାଢ଼ୀରେ ଯଦି ଲଗଉଛୁଁ ବେଲେ, ଏନ୍ତାର ଉପରର୍ ସାଇଡ଼୍‌ରୁ ଲଗାସୁଁ ବେଲେ କାଣା ହେସି କି ପିନ୍ ପୁରା ଜନା ପଡ଼ି ଯାଉଥିସି। ତ ଲୁକ୍‌ଟା ବିଲକୁଲ ବି ଭଲ୍ ନାଇଁ ଆସେ। ସେ ଜାଗାରେ ଆପଣମାନେ କାଣା କରବେ, ଯେତେବେଲେ ବି ପିନ୍‌ଟା ୟୁଜ୍ କରୁଛନ୍, ସେହି କଲର୍‌ର ପିନ୍ ୟୁଜ୍ କରବେ, ୟା ଫିର୍ ଆପଣମାନେ ଏନ୍ତା ହିସାବେ ପିନ୍‌ଟା ୟୁଜ୍ କରବେ। ତ ପିନ୍ ନେଇଯିବେ ଆର୍ କିଛିଟା ମୋତି ନେଇଯିବେ। ତ ଯେନ୍ସି ବି ପ୍ରକାର ଆପଣମାନଙ୍କର ପାଖେ ମୋତି ଅଛି ବେଲେ ମୋତି ନେଇଯିବେ। ଏନ୍ତା ମୋତି ମାନେ ଆମର୍ ମାଲିମାନଙ୍କୁ ଯେନ୍ ଲାଗିଥିସି, ସେହି ମୋତିର ୟୁଜ୍ କରିଛେଁ ମୁଇଁ। ଆଉ ତାର୍ ପରେ ଇଟାକେ ଆପଣମାନେ ଯେନ୍ତା ଲଗାସୁଁ ଆମେ ପିନ୍, ହେନ୍ତା ଲଗେଇଦେବେ ବେଲେ କାଣା ହେବା କି ବହୁତ ବଢ଼ିଆ ଗୁଟେ ଲୁକ୍‌ଟେ ଆସ୍ବା, ଆର୍ ବିଲକୁଲ ବି ନାଇଁ ଲାଗେ କି ଆମେ ଇଥିରେ ପିନ୍ ଲଗେଇଛୁ ବୋଲିକିନା। ଆଉ ଆମେ ଯେନ୍ ମାର୍କେଟନୁ କିଣିକିନା ଆନ୍ସୁଁ ଏନ୍ତା ପିନ୍, ହେନ୍ତା ଟାଇପ୍‌ର ବି ଲାଗ୍ବା। ତ ବହୁତ ବଢ଼ିଆ ହିସାବେ ଆମର୍ ଗୁଟେ ଅର୍ଗାନାଇଜ୍ ହେଇଗଲା ଆଉ ଲୁକ୍‌ଟେ କ୍ରିଏଟ୍ ହେଇଗଲା। I Hope ଟିପ୍ସଟା ଭଲ୍ ଲାଗିଥିବା ଆର୍ ଆପଣମାନଙ୍କର କାମରେ ଆସିଥିବା। ନେକ୍ସଟ ଟିପ୍ସ ଫ୍ରେଣ୍ଡସ୍ ମାନେ, ଆମେ ଯେତେବେଲେ ବି ଏନ୍ତା ପତ୍ତା କୋବି କାଟ୍ସୁଁ, କାଣା ହେସି କି ଜଲ୍ଦି ଜଲ୍ଦିରେ ହଡ଼ବଡ଼େ ହଡ଼ବଡ଼େ କାଟୁଥିସି ବେଲେ ପୁରା ବଡ଼୍ ଛୋଟ୍ ହେଇଯାଏସି। ଆଉ କାଣା ହେସି କି ହାତେ ବି ଆମର୍ ଲାଗବାର୍ ଚାନ୍ସ ଥିସି। ତ ସେ ଜାଗାରେ ଆପଣମାନେ କାଟବାର୍ ଲାଗି ବହୁତ ହି ବଢ଼ିଆ ଗୁଟେ ଅର୍ଗାନାଇଜରଟେ ବନାମା, ଟୁଲ୍‌ଟେ ବନାମା। ତ ଦେଖିପାରୁଥିବେ, ଇଟା ପ୍ଲାଷ୍ଟିକ୍ ବୋଟଲ୍ ମୁଇଁ ନେଇଯାଇଛେଁ। ଆଉ ପ୍ଲାଷ୍ଟିକ୍ ବୋଟଲ୍‌କେ ଆପଣମାନେ କାଣା କରବେ, ଏନ୍ତା ୟୁ ସେପ୍‌ରେ କଟ୍ କରିଦେବେ। ତ ଫାର୍ଷ୍ଟ ମୋର୍ ପାଖେ କଟ୍ କଲାଟା ଥିଲା, ତ ମୁଇଁ ଆଉ କଟ୍ ନାଇଁ କରି ଆପଣମାନଙ୍କୁ ଆଇଡ଼ିଆଟା ଦେଇ ଦଉଛେଁ। ତାର୍ ପରେ ଆପଣମାନଙ୍କୁ ବଡ଼୍ ସେଫ୍ଟି ପିନ୍ ଗୁଟେ ନେବାର୍ ଅଛେ। ଆଉ ସେଫ୍ଟି ପିନ୍ ଆପଣମାନେ ବଡ଼ଟା ହିଁ ନେବେ, ଛୋଟଟା ନେଲେ କିଛି ବି ନାଇଁ ହୁଏ। ତ ଯେତେ ବଡ଼ଟା ଆପଣମାନଙ୍କର ପାଖେ ଅଛି, ସେତେ ବଡ଼ଟା ଆପଣମାନେ ସେଫ୍ଟି ପିନ୍ ନେଇକିନା ଏଥିରେ ଏନ୍ତା କରି ଲଗେଇଦେବେ। ଆଉ ଲଗେଇ ସାରିଲା ପରେ ଏଇଟା ଆମର ବହୁତ ହି ବଢ଼ିଆ ଗୁଟେ ଟୁଲ୍‌ଟେ ବନିକି ରେଡ଼ି ହେଇଗଲା। ତାର୍ ପରେ ଏଇଟାକେ ଆପଣମାନେ ଏନ୍ତା କରି ହାତେ ଲଗେଇଦେବେ। ହାତେ ଲଗେଇ ସାରିଲା ପରେ ଆପଣମାନେ କାଟବେ ବେଲେ କାଣା ହେବା କି ଯେତେ ସ୍ପିଡ଼ିଲି ଆମେ କାଟଲେ, ଫାଷ୍ଟ କରି କରି ନ୍ୟୁ ବିଗିନର୍ସ ମାନେ କାଣା ହେସି କି ଏନ୍ତା କାଟବାର୍ ଲାଗି ବହୁତ ହି ଝଞ୍ଝଟ ହେସି। ଆଉ ଛୁଆମାନେ ବି କାଟି ନାଇଁ ପାରନ୍, ହାତ କଟି ଯିବାର ଚାନ୍ସ ଥିସି। ସେ ଜାଗାରେ ଆପଣମାନେ ଏଇ ଟୁଲ୍‌ଟା ତାଙ୍କୁ ଦେଇ ଦଉନ୍ ବେଲେ ବହୁତ ବଢ଼ିଆ ହିସାବେ କାଟି ପାରବେ ଆଉ ପତଲା ପତଲା କରି କାଟି ବି ପାରବେ ଆଉ କମ୍ ଟାଇମ୍‌ରେ ବହୁତଟି କୋବି କାଟି ପାରବେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ତ ଫ୍ରେଣ୍ଡସ୍ ମାନେ, ଆଜିର କେନ୍ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗଲା, କମେଣ୍ଟ ସେକ୍ସନରେ ଜରୁର ବତାବେ। ଫିର୍ ଦେଖା ହେମା ଆଉ ଗୋଟେ ନୂଆ ଆଉ ସୁନ୍ଦର ଟିପ୍ସ ଭିଡ଼ିଓ ସାଙ୍ଗେ। तब तक के लिए ବାଏ। ଜୟ ଜଗନ୍ନାଥ, ଜୟ ଓଡ଼ିଶା।